ତ ଆଜ୍ଞା ମାନେ ନମସ୍କାର, ମୋର୍ ନାଁ ପିଣ୍ଟୁ ଆଉ ଟେକ୍ନିକ୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନଙ୍କର ଲାଗି ଆର୍ ଗୋଟେ ନୂଆ ଭିଡ଼ିଓକେ ସ୍ୱାଗତ। ତ ଆଜ୍ଞା ମାନେ, ଆଜିର ଭିଡ଼ିଓରେ ଆମେ ଜାଣିପାରମା କି ଯେନ୍ତା କି ଆପଣମାନେ ଜାଣିଛନ୍ ଯେ ପ୍ରଧାନମନ୍ତ୍ରୀ ଆବାସ ଯୋଜନା ହେଇଗଲା କିମ୍ବା ବିଜୁ ପକ୍କା ଘର ଯୋଜନା ହେଇଗଲା, ତ ଏମାନେ ଯେନ୍ ମାନେ ଘର ଯୋଜନା ଅଛେ ମାନେ ସେ ଯୋଜନା ଘର ମାନେ ଯେନ୍ଟା କି ଆପଣମାନେ ଲାଇଭ୍ ଦେଖିପାରବେ। ହଁ ଆଜ୍ଞା ମାନେ, ଆପଣମାନେ ଲାଇଭ୍ ଦେଖିପାରବେ। ଲାଇଭ୍ କେନ୍ତା କରି ଦେଖିପାରବେ ଆଜ୍ଞା ମାନେ? ଲିଷ୍ଟ ମାନେ ଲାଇଭ୍ ଦେଖିପାରବେ, ଯେନ୍ଟା କି ଆଜି କାର୍ କାର୍ ନାଁ ରେଜିଷ୍ଟ୍ରେସନ୍ ହେଲା, କାର୍ କାର୍ ନାଁ ଆସିଛେ କି ନାଇଁ ଆସି ବୋଲିକିରି ଆପଣମାନେ ଲାଇଭ୍ ଦେଖିପାରବେ। ଆଜିରଟା, କାଲିରଟା, ପୁରା ସବୁ ଦିନଟା ଦେଖିପାରବେ। ତ ସେଟା କେନ୍ତା କରି ସେ ଲିଷ୍ଟ ମାନେ ଲାଇଭ୍ ହିସାବେ ଦେଖିପାରବେ ଆଉ କେନୁ ଚେକ୍ କରିପାରବେ, ସବୁ କିଛି ସାରା ଡିଟେଲ୍ସ ମୁଇଁ ଆପଣମାନକେ ଭିଡ଼ିଓରେ କହେମି। ତାର ଆଗରୁ ମାନେ ଆପଣମାନେ ଭିଡ଼ିଓକେ ଲାଇକ୍ ଗୁଟେ କରିଦେବେ ଆଉ ଟେକ୍ନିକ୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ପାଖେ ଦିଶୁଥିବାର ଘଣ୍ଟି ଚିହ୍ନକେ ଦାବିକରି ଅଲ୍ ବେଲ୍ ଆଇକନ୍ ସିଲେକ୍ଟ କରିଦେବେ। ତ ଦେଖିପାରୁଥିବେ ଯେନ୍ତା କି ମୁଁ ମୋବାଇଲ୍ ସ୍କ୍ରିନ୍ ନ ଅଛେ ଆଉ ମୋବାଇଲ୍ ସ୍କ୍ରିନ୍ ନ ଆପଣମାନେ କାଣା କରବା, ପୁରା ପ୍ଲେ ଷ୍ଟୋର୍ ଓପନ୍ କରି ପକାବେ। ପ୍ଲେ ଷ୍ଟୋର୍ ଓପନ୍ କରି ପକାଲା ପରେ ଇନ ଗ୍ରାମ ସମ୍ବାଦ ବୋଲିକିରି ସର୍ଚ୍ଚ କରବେ। ଦେଖିପାରୁଥିବେ ଯେନ୍ତା ଗ୍ରାମ ସମ୍ବାଦ, ତ ମାନେ ଇ ଆପ୍ କେ ଆମକେ ଇନଷ୍ଟଲ୍ କରବାର ପଡ଼ବା। ତ ମୁଇଁ ଏଟାକେ ଇନଷ୍ଟଲ୍ କରିଦଉଛେଁ। ତ ଦେଖିପାରୁଥିବେ ଯେନ୍ତା କି ଆମେ ଇନଷ୍ଟଲ୍ କରିଦେନା। ଆଜ୍ଞା ମାନେ, ଇ ଆପ୍ରେ ଆପଣମାନକେ ସବୁ କିଛି ଡିଟେଲ୍ ମିଲିଯିବା, ଯେନ୍ତା କି ଆଜି କାର୍ କାର୍ ନାଁ ଲିଷ୍ଟରେ ଚଢ଼ଲା, କାର୍ କାର୍ଟା ନି ଚଢ଼ି, ସବକର୍ ନାଁ ଗାଁ ସବୁ କିଛି ଲାଇଭ୍ ଦେଖିପାରବେ ଆପଣମାନଙ୍କର। ଆଉ ପଇସା ପତର୍ ବି କେତେ କେତେ ପଡ଼ଲାନ କି ନି ପଡ଼ବାର୍, ସବୁ କିଛି ଇନ ସାରା ଡିଟେଲ୍ସ ଆପଣମାନକେ ଦିଶିଯିବା। ତ ଦେଖିପାରୁଥିବେ ଯେନ୍ତା କି ମୋର ଡାଉନଲୋଡ଼୍ ହଉଛେ, ତ ଡାଉନଲୋଡ଼୍ ହେଇ ସାରିଲା ପରେ ମୁଇଁ ଆପଣମାନକେ ଦେଖଉଛେ। ତ ଆଜ୍ଞା ମାନେ, ଆପଣମାନେ ଦେଖିପାରୁଥିବେ ଯେନ୍ତା କି ଡାଉନଲୋଡ଼୍ ହେଇଗଲାନ, ଆମେ ଓପନ୍ ଠାନେ କ୍ଲିକ୍ କର୍ମା। ତ ଓପନ୍ ଠାନେ ମୁଇଁ କ୍ଲିକ୍ କରିଦେନି, ତାପରେ ଇନ ଏଲାଉ ମାଗୁଛେ, ତ ଏଲାଉ କରିଦଉଁ। ଏଟାକେ ୟେସ୍ କରିଦେଲେ ବି ହେବା, ନୋ କରିଦେଲେ ହେବା। ତ ମୁଇଁ ୟେସ୍ କରିଦଉଛେଁ ଯେନ୍ଟା କି ଯେହେତୁ, ତ ତାପରେ ଇନ ନୋ କରିଦେମା, ହେଲା। ୟେସ୍ କରିକରି ନୋ କରିଦେମା। ତାପରେ ଇନ ଦେଖିପାରୁଥିବେ ଯେନ୍ଟା କି ଆମର ଆପ୍ଟା ଖୁଲିଗଲା। ଖୁଲିଲା ପରେ ଏଟାକେ ଏଲାଉ କରିଦେମା, ଏଲାଉ। ତାପରେ ଇନ ଇଂଲିଶ ବି ନେକ୍ସଟ କରିଦେମା, ଉପରେ ଅଛେ ଦେଖିପାରୁଥିବେ ନେକ୍ସଟ ବଟନ୍, ତ ଆମେ ନେକ୍ସଟ କରିଦେମା। ତାପରେ ଇନ ଦେଖିପାରୁଥିବେ ଯେନ୍ଟା କି ଇନ ଆପଣମାନେ କାଣା କାଣା ମାଗୁଛେ ଦେଖିଦଉନ୍, ଡିଷ୍ଟ୍ରିକ୍ଟ, ତାପରେ ଇନ ଅଛି ବ୍ଲକ୍, ତାପରେ ଗ୍ରାମ ପଞ୍ଚାୟତ। ତ ଆମେ ଇନ ଦେଇଦଉଁ ଯେନ୍ଟା କି ଡିଷ୍ଟ୍ରିକ୍ଟ ଆମର ଯେନ୍ଟା କି ଦେଇଦଉଁ ବଲାଙ୍ଗୀର ଡିଷ୍ଟ୍ରିକ୍ଟ। ତାପରେ ଇନ ଆପଣମାନଙ୍କର ନିଜର ବ୍ଲକ୍ ଦେବେ, ବ୍ଲକ୍ ଦେଲା ପରେ ଆପଣମାନଙ୍କର ଗ୍ରାମ ପଞ୍ଚାୟତ ଦେଇଦେବେ। ତ ଆମେ ଇନ ଗ୍ରାମ ପଞ୍ଚାୟତ ଇନ ବାଛିନୁ। ତାପରେ ଇନ ଦେଖିପାରୁଥିବେ ନେକ୍ସଟର ବଟନ୍ ଅଛେ, ନେକ୍ସଟ ବଟନ୍ରେ କ୍ଲିକ୍ କର୍ମା। ତ ନେକ୍ସଟ ବଟନ୍ରେ କ୍ଲିକ୍ କଲା ପରେ ଦେଖିପାରୁଥିବେ ଫେର୍ ଏଲାଉ ମାଗୁଛେ, ଏଲାଉ କରିଦଉଁ। ତାପରେ ଇନ ଦେଖିପାରୁଥିବେ ଯେନ୍ଟା କି ଆପଣମାନକେ ଲଗ୍ଇନ୍ ନାଇଁ ହେଲେ ସାଇନ୍ ଅପ୍ କରମ୍ ବୋଲଛେ। ତ ଆମେ ଇନ କଣ୍ଟିନ୍ୟୁ କରିଦେମା ଏଟାକେ, କଣ୍ଟିନ୍ୟୁ ଟୁ ଗେଜେଟ୍। ତ ଦେଖିପାରୁଥିବେ ଯେନ୍ଟା କି କିଛି ପ୍ରକାର ଖୁଲିଗଲା ଆମର ଆପ୍ଟା। ଖୁଲିଲା ପରେ ଇନ ଆପଣମାନକେ ସବୁ କିଛି ଦେଖାବା। ଦେଖିପାରୁଥିବେ ଯେନ୍ଟା କି ଆମରଟା ସବୁ କିଛି ଦେଖେଇଦେଲା। ତ ଇନ ଆପଣମାନେ କାଣା କରବାର୍ ପଡ଼ବା? ଇନ ଦେଖିପାରୁଥିବେ ଯେନ୍ଟା କି ଆପଣମାନଙ୍କର ଯେନ୍ଟା କି PMAYG ଲେଖା ହେଇଛେ, ତ ଇନ ଆମେ କ୍ଲିକ୍ କର୍ମା। ତ ଇନ ମୁଇଁ କ୍ଲିକ୍ କରିଦେନି। ତାପରେ ଇନ ଦେଖିପାରୁଥିବେ ଯେନ୍ଟା କି ଆପଣମାନେ କାଣା କରବାର୍ ପଡ଼ବା ଇନ। ତ ଇନ ଦେଖିପାରୁଥିବେ ଯେନ୍ଟା କି 2 ନମ୍ବର ବଟନ୍ ଅଛେ, ତ ଇନ ଆମେ କ୍ଲିକ୍ କର୍ମା, ଏଠାନେ ଆମେ କ୍ଲିକ୍ କର୍ମା। ତ ମୁଇଁ ଇନ କ୍ଲିକ୍ କରିଦେଇଛେଁ। କ୍ଲିକ୍ କରିଦେଇ ସାରିଲା ପରେ ଆପଣମାନକେ ଦେଖିପାରୁଥିବେ ଯେନ୍ଟା କି କିଏ କିଏ ଏଲିଜିବୁଲ୍ ହେଲେ ଇନ ଦେଖାବା। ତାପରେ ଇନ ଦେଖିପାରୁଥିବେ ଯେ ହାଉସ୍ର ପଇସା ମାନେ କେତେ କେତେ ପଡ଼ଲାନ ଦେଖାବା। ଦେଖ, first installment, second installment, third installment ଆଉ ଘର୍ କମ୍ପ୍ଲିଟ୍ ହେଲାଟା ପଇସା ଦେଖାବା। ତ ଆଜ୍ଞା ମାନେ, ଦେଖିପାରୁଥିବେ ଯେନ୍ଟା କି ଇନ ଆପଣମାନେ ଯଦି କ୍ଲିକ୍ କରିଦେବେ ବେଲେ ସବକର୍ଟା ପଲେଇ ଆଇବା, ଦେଖିପାରୁଥିବେ ଯେନ୍ଟା କି। ତ ଆଜ୍ଞା ମାନେ, ଆପଣମାନେ ଦେଖିପାରୁଥିବେ ଯେନ୍ଟା କି ନୂଆ ଲୋକଟା ମାନେ ଇନ ଲିଷ୍ଟ ମାନେ ପଲେଇ ଆସିଛେ। ଦେଖିପାରୁଥିବେ ଯେନ୍ଟା କି ଇନ ରେଜିଷ୍ଟ୍ରେସନ୍ ନମ୍ବର ଅଛେ, ତାପରେ ନାଁ ମାନେ ନୂଆ ଲୋକଟା ମାନେ କେତେ ଲୋକଟା ଚଢ଼ିଛେ ଇନ ଦେଖାବା। ତାପରେ ଇନ ଦେଖିପାରୁଥିବେ ଯେନ୍ ବେନିଫିସିଆରୀ ଫାଦର, ଇଟା ସବୁ କିଛି ଇନ ଆପଣମାନେ ଲାଇଭ୍ ଦେଖିପାରବେ। ଇଟା ଟିକେ ଜୁମ୍ କରିଦେସି ମୁଇଁ, ଜୁମ୍ କରିଦେଇ ସାରିଲା ପରେ ବି ଆପଣମାନେ ଦେଖିପାରବେ। ଦେଖିପାରୁଥିବେ ଯେନ୍ଟା କି ରେଜିଷ୍ଟ୍ରେସନ୍ ନାଁ ମାନେ କାର୍ କାର୍ଟା ଚଢ଼ଲା, କାର୍ କାର୍ଟା ନି ଚଢ଼ବାର୍, ସବୁ କିଛି ସାରା ଡିଟେଲ୍ସ ଇନ ଆପଣମାନେ ପାଇପାରବେ। ତ ଦେଖିପାରୁଥିବେ ଯେନ୍ଟା କି ଇନ ମୁଇଁ ପହେଲା ଠାନେ କ୍ଲିକ୍ କରିଦଉଛେଁ। ପହେଲା ଠାନେ କ୍ଲିକ୍ କରିଦେନି। କ୍ଲିକ୍ କରିଦେଇ ସାରିଲା ପରେ ଇନ ଟିକେ ବାକି ଲୋଡ଼ିଂ ନେବା। ଲୋଡ଼ିଂ ନେଇ ସାରିଲା ପରେ ଆମରଟା ଖୁଲିଯିବା। ଦେଖିପାରୁଥିବେ ଖୁଲିଗଲା। ଖୁଲିଲା ପରେ ଆପଣମାନେ ଦେଖିପାରୁଥିବେ ଯେନ୍ଟା କି ଇନ ସବକର୍ ନାଁ ଗାଁ ସବୁ କିଛି ସାରା ଡିଟେଲ୍ସ ଆପଣମାନକେ ମିଳିଯିବା, ଫ୍ୟାମିଲି ID। ତାପରେ ଦେଖିପାରୁଥିବେ ଯେନ୍ଟା କି ଇଟା କିଛି ପ୍ରକାର ନାଁ ମାନେ ଅଛେ। ତ ଦେଖିପାରୁଥିବେ, ଆପଣମାନେ ଦେଖିପାରୁଥିବେ, ଇନ ଦେଖିପାରୁଥିବେ କେତେ ତାରିଖରେ, କେତେ ଡେଟ୍ରେ, କେତେ କାର୍ କାର୍ ନାଁ ହେଲା, କାର୍ କାର୍ଟା କମ୍ପ୍ଲିଟ୍ ହେଲାନ କି ନି ହେବା, ସବୁ କିଛି ଦେଖାବା। ତ ଦେଖିପାରୁଥିବେ ଯେନ୍ଟା କି 1,30,000, ଦେଖିପାରୁଥିବେ ବସ୍ତା ଗୁଟେ ଥି ଭରଲେ ବି ନି ବସ୍ତା ହୁଏ। 1,30,000 ଦେଖିପାରୁଥିବେ ଯେନ୍ଟା କି ଆପଣମାନେ ସବୁ କିଛି ଦେଖି ସାରିଲେ। ଇଟା ଆଜ୍ଞା ମାନେ ସବୁବେଲେ ଲାଇଭ୍ ଦେଖାବା, ଯେନ୍ଟା କି ଆଜି ବି କାର୍ କାର୍ ନାଁ ଲିଷ୍ଟରେ ଚଢ଼ିଛେ ସେମାନଙ୍କଟା ବି ଦେଖାବା। ତ ମୁଇଁ ଫାର୍ଷ୍ଟ ଇନଷ୍ଟଲମେଣ୍ଟ ଦେଖେଇଦେନି। ତାପରେ ଦେଖିପାରୁଥିବେ ଯେନ୍ଟା କି ସେକେଣ୍ଡ ଇନଷ୍ଟଲମେଣ୍ଟ, ଫାର୍ଷ୍ଟ ଇନଷ୍ଟଲମେଣ୍ଟରେ କ୍ଲିକ୍ କରିଦେମା। ଫାର୍ଷ୍ଟ ଇନଷ୍ଟଲମେଣ୍ଟରେ କ୍ଲିକ୍ କରିଦେଇ ସାରିଲା ପରେ ଇନ ଦେଖିପାରୁଥିବେ ଯେନ୍ଟା କି କିଛି ପ୍ରକାର ଇଣ୍ଟରଫେସ୍ଟା ହେବା। ଫେର୍ ହେନ୍ତା ହେବା ଯେନ୍ଟା କି ଟିକେ ବାକି ପ୍ରୋସେସିଂ ଯେନ୍ଟା କି ଲୋଡ଼ିଂ ନେବା, ଆଉ ଫେର୍ ହେନ୍ତା ଲିଷ୍ଟ ମାନେ ପଲେଇ ଆଇବା। ଦେଖିପାରୁଥିବେ ଯେନ୍ଟା କି କେତେ ଡେଟ୍ରେ ହେଲା। ତ ଫାର୍ଷ୍ଟ ଇନଷ୍ଟଲମେଣ୍ଟ ଦେଖିପାରୁଥିବେ ଏଇଟା କେତେ ଟଙ୍କା ଯେ 20,000 ଦିଆହେଇଛି। ତ ଦେଖିପାରୁଥିବେ ଏଇ ପ୍ରକାରେ। ତାପରେ ସେକେଣ୍ଡ ଇନଷ୍ଟଲମେଣ୍ଟ ମୁଇଁ କ୍ଲିକ୍ କରିଦେଉଛେଁ, ଦେଖିପାରୁଥିବେ ଯେନ୍ଟା କି ସେକେଣ୍ଡ ଇନଷ୍ଟଲମେଣ୍ଟ। ତ ସେକେଣ୍ଡ ଇନଷ୍ଟଲମେଣ୍ଟ ଆମେ କ୍ଲିକ୍ କରିଦେମା, ଟିକେ ବାକି ଲୋଡ଼ିଂ ନେସି ଖାଲି। ହଁ ଆଜ୍ଞା ମାନେ, ଯେତେବେଲେ ନେଟ୍ କନେକ୍ସନ୍ ଟିକେ ଭଲ୍ ଥିବା ସେତେବେଲେ ଖୁଲବା ଏଇଟା, ଆଉ ଆପଣମାନଙ୍କ ନି ଖୁଲବାର୍ ବୋଲିକି ନି କହେବେ। ତ ଦେଖିପାରୁଥିବେ ଯେନ୍ଟା କି କିଛି ପ୍ରକାର ଦେଖିପାରୁଥିବେ RS 35, ଏଇଟା 35,000 ଟଙ୍କା ଏଇଟା। ତାପରେ ଇନ ଦେଖିପାରୁଥିବେ ଯେନ୍ଟା କି ଥାର୍ଡ଼ ଇନଷ୍ଟଲମେଣ୍ଟ, ଥାର୍ଡ଼ ବାଲା ଆମେ ଦେଖିଦଉଁ। ଥାର୍ଡ଼କେ କ୍ଲିକ୍ କରିଦେଲି ମୁଇଁ। ତ ଏନ୍ତା କରି ଆପଣମାନେ ଲାଇଭ୍ ଦେଖିପାରବେ, କାହାର କାହାର ପଇସା ପତର କେତେ କେତେ ପଡ଼ଲା, ଆଉ କେତେ କେତେ ତାରିଖ ନ ପଡ଼ଲା, କେତେ କେତେ ପଡ଼ଲା କାଣା, ସବୁ କିଛି ସାରା ଡିଟେଲ୍ସ ଆପଣମାନେ ଇନ ପାଇପାରବେ। ତ ଦେଖିପାରୁଥିବେ ଯେନ୍ଟାକି 45,000 ଟା ଯେନ୍ଟାକି କେନ୍ତିଟା ଗୁଟେ ଯେ, ତ ଦେଖିପାରୁଥିବେ କି କିଛି ପ୍ରକାର। ତାପରେ ଇନ କମ୍ପ୍ଲିଟ୍ ଦେଖଉଛେ, ଦେଖିପାରୁଥିବେ ଯେନ୍ଟାକି କମ୍ପ୍ଲିଟ୍ ଜାଗାନେ ଆର୍ ଗୁଟେ କିସ୍ତିର ପଇସା ଦେଖାବା, ଯେନ୍ଟାକି କମ୍ପ୍ଲିଟ୍ ହେଇଯାଏ, କମ୍ପ୍ଲିଟ୍। ତ ସେନ ମୁଇଁ କ୍ଲିକ୍ କରିଦଉଛେ। ତ ଦେଖିପାରୁଥିବେ ଯେନ୍ଟାକି କିଛି ପ୍ରକାର ଇଣ୍ଟରଫେସ୍ ଆଇବା। ତ ଇନ ଦେଖିପାରୁଥିବେ ଯେନ୍ଟାକି କେତେ କେତେ ଡେଟ୍ କାଣା ହେଲା, ସବୁ କିଛି ସାରା ଡିଟେଲ୍ସ ଆପଣମାନେ ପାଇପାରବେ। ଇନ ଦେଖିପାରୁଥିବେ ନାଁ ମାନେ ଅଛେ, ସବୁ କିଛି ସାରା ଡିଟେଲ୍ସ ଆପଣମାନେ ଲାଇଭ୍ ଦେଖିପାରବେ। ଇନ ଆପଣମାନକେ କିଛି ବି ଇଟା କରବାର୍ ନାଇନ, ଯେନ୍ଟାକି ଆପଣମାନକେ ଏଥି ସବୁ ଜଣା ପଡ଼ବା। ଆପଣମାନଙ୍କର ସବୁ ନାଁ ଗାଁ ଦେଖିପାରୁଥିବେ ଆପଣମାନେ, ମୁଇଁ ଆପଣମାନକେ ସବୁ କିଛି ଦେଖେଇଦେଲି। ତ ଆପଣମାନେ ଏଇ ପ୍ରକାର ଦେଖିପାରୁଥିବେ, ଯେନ୍ଟାକି ଲାଇଭ୍ ଦେଖିପାରବେ ଆପଣମାନଙ୍କର ନିଜର ଗାଁଟା କିମ୍ବା ପଞ୍ଚାୟତର ଆପଣମାନଙ୍କର ଲିଷ୍ଟ ଆସିଛି କି ନାଇଁ ଆସି ବୋଲିକରି ଦେଖିପାରବେ। ତ ଦେଖିପାରବେ ଯେନ୍ଟା କିଛି ପ୍ରକାର ଇଣ୍ଟରଫେସ୍ଟା ଅଛେ। ତ ଆଜ୍ଞା ମାନେ, ଆଶା କରୁଛେଁ ଆପଣମାନେ ଭିଡ଼ିଓକେ ଦେଖିକରି ଜାନିପାରୁଥିବେ, ବୁଝିପାରୁଥିବେ ବୋଲି ମତେ ଆଶା ଲାଗୁଛେ। ଆଉ ଆପଣଙ୍କର ଯଦି କାଣା ବି ପଚରାବାର ଅଛେ, କାଣା ଯଦି କ୍ୱେଶ୍ଚିନ୍ କରବାର ଲାଗି ଚାହୁଁଛନ୍ ବେଲେ ଫଟାଫଟ ତଲେ ମତେ କମେଣ୍ଟ ବକ୍ସରେ କମେଣ୍ଟ କରୁନ୍, ଆଉ ଆପଣମାନଙ୍କର ନିଜର ମତାମତ ଟିକେ ଜଣେଇ ଦଉନ୍। ତ ଆଜ୍ଞା ମାନେ, ଆର୍ ଗୁଟେ କଥା କହେବାର ଲାଗି ଚାହିଁମି, ଇନ ଦେଖିପାରୁଥିବେ ଯେନ୍ଟାକି ଇନ ଆମର ଷ୍ଟେଟ୍ ଓଡ଼ିଶା, ତାପରେ ଡିଷ୍ଟ୍ରିକ୍ଟ ବଲାଙ୍ଗୀର ହେଇଗଲା, ବ୍ଲକ୍ ବେଲପଡ଼ା ହେଇଗଲା, କପାଣି ଗ୍ରାମ ପଞ୍ଚାୟତ ହେଇଗଲା। ତ ଏତ୍କି। ତ ଆଜ୍ଞା ମାନେ, ଇନୁ ଇଆଡ଼େ ଆମେ ଭିଡ଼ିଓକେ ବନ୍ଦ କର୍ମା। ବହୁତ ବହୁତ ଧନ୍ୟବାଦ।